ହଁ, ଗହମ ଶୁଖେଇଛନ୍ ଇଟା। ନାଇଁ ଦେଖା। ଏଟା ଗହମ ଶୁଖା ହେଇଛେ। ନିଜେ ଧୁଇଲ ଆଉ ଶୁଖାଲ ନା ଗୋ? ହେଁ? ଆଉ ଇ ହାଁଡ଼ିଟା କାଣେ? ମାଠିଆର, ହେଁ? ବୁରୁଆ ଅଛେ? ଦେଖ। ଦେଖ। ବୁରୁଆ ଚାଉଲ୍ ଦେଖୁନ୍, ନୁନ୍ ମିର୍ଚା ଦେଇକିନା ଏଟା ରଖା ହେଇଛେ। ଜୁହାର, ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍‌ରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର ଭିଡ଼ିଓର ନୋଟିଫିକେସନ୍ ପାଇଯିବେ। ଆଉ ଆଜି ହେଇଗଲାନ ଡିସେମ୍ବର 30 ତାରିଖ, ତ ଖାଲି କାଲି ଦିନେ ଖାଲି ବାକି ରହେଲା, ତାପରେ ଆମର ଆସିଯିବା ନୂଆ ବରଷ। ବହୁତ ଏକ୍ସାଇଟେଡ୍ ଅଛୁ। ଆଉ ଏବେ ମର୍ଣ୍ଣିଂର ଟାଇମ୍ ହେଇଗଲାନ 10, ତ ମୋର୍ ଗଧା ବୁଡ଼ା ନାସ୍ତା ପତର ସବୁ ସରିଗଲାନ। ଏ ଛତ ଉପରକେ ଆସିଥିଲି ବେଲେ ମା ଗହମ ଶୁଖେଇଛନ୍ ଇଟା। ତ ଗହମ ଧୁଇ ଧୁଆକିନା ଶୁଖେଇଛନ୍ ଆଉ ଜୁଗିଛନ୍ ଇଠାନେ। ମତେ ଜୁଗବୁ କାଁ କହେସନ୍, କିଏ ଜୁଗିଥିବା ଇଠାନେ? ଆଉ ଫ୍ରେଣ୍ଡସ୍, ଦେଖ, ହେନେ ଛତ ପଡୁଛେ, ବହୁତ ଜୋର ଆବାଜ ହଉଛେ, ମେସିନ୍ ଲାଗିଛେ। ଆଉ ଇଆଡ଼େ ତଲେ ଛୁଆମାନେ କାଣା କରୁଛନ୍, ଚାଲୁନ୍ ଆପଣମାନକେ ବ୍ୟାକ୍ କ୍ୟାମେରା କରିକିନା ଦେଖଉଛେ। ଆଉ ବହୁତ ଜୋର ଖରା ହଉଛେ ନା, ମାନେ ଡାଇରେକ୍ଟ ଦେଖି ନାଇଁ ହେବା, ହେଥିଲାଗି ଏନ୍ତି ମୁହଁ ମୁହାଁ କାପି ଦେଇଛେ। ପଲକ! ହଁ, ପଲକ ତାର ଖେଲନା ଫେଲନା ବିଛେଇ ଦେଇକିନା ବସିଛେ, ଆଉ ସେ ଆଡ଼େ ବାବୁ ପଢୁଛେ। ଆଉ ଇଆଡ଼େ ଚାଲିଛେ ଛତ ପକା, ତ ଏନେ ଛତ ପଡୁଛେ। ଆଉ ପୁରା ଦିନ ଭର ଲାଗିଯିବା ନା? ଶାଶ୍ ଘରୁ ଶିଖିକିନା ମା ଘରେ ଇଟା ମୂଲା ଖଟା ବନେଇଛେଁ, ଆଉ ମସ୍ତ ପୁରା ବାସ୍ନା ହଉଛେ ପୁରା। ଠିକ୍ ଅଛି। ଭଲ୍ ଲାଗୁଛେ? ହଁ। ମାନେ କାହିଁକି ଲେସୁନ୍‌ର ଫ୍ଲେଭର ଆସୁଛେ? ହଁ। ଭଲ୍ ଲାଗୁଛେ ତ? ହଁ, ଭଲ୍ ଲାଗୁଛେ। ତ ବାପାଙ୍କର ସ୍ପେଶାଲ ମୂଲା ଖଟା ବଢ଼ିଆ ଲାଗୁଛେ ପୁରା। ଆ, ଆ, ଆ। ହେଁ? ଟିକେ ଦୂରେ ଠିଆ ହୁଅ। ଟିକେ ଦୂରେ ଠିଆ ହୁଅ। ଇନେ କାଣା ଅଛେ? ଦେଖା, ଦେ। ଇନେ ନି ନା। ହେଁ? ଇନେ ଅଛେ ଏନ୍ତେ ଥି। କାଣା ଦେଖା? କାଣା ଇଟା? ଚିକେନ। ଦେ ତ। ଖେଲନା ଚିକେନ। କାଣା ଇଟା? ଖେଲନା ଚିକେନ। ଖେଲନା ଚିକେନ। ସେ ଖିଲୋନା ଚିକେନ କହେସନ୍। ଓହୋ, ତୁଇ ଯେନ୍ ଗେମ୍ ଖେଲସୁ ହେତି ଚିକେନ କହେସନ୍ ଇଟାକେ। ଧର୍, ଧର୍, ଧର୍। ସେ ଏକ୍ୱାରିୟମ କାଏଁ କେତେ ଯେନ୍ ରଖସନ୍ ନା? ହଁ, ହେଟେ। ଖେଲନା ଚିକେନ ପରେ। ଏ ଦେ, ଏ ଦେ, ଏ ଦେ। ପଲକ। ଟର୍ନ ଆରାଉଣ୍ଡ କର। ହେଲା, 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 ହେଲା। ଏ ମେସି କାଇଁ ଗଲା? ମେସି? ଘରେ ଅଛି, ଘରେ ଅଛି। ଆଉ ନାଇଁ ଆନବାର ଯେ? ଏ ବା ଦେଖ ରେ, କେନ୍ତେ ଲିପଷ୍ଟିକ୍ ଲଗେଇଛେ ଯେ। ଏନ୍ତେ ଲଗାସନ୍? ହେଁ? ଆନ୍ ଦେଖା ତ। ବାଲ୍ କାଟିକିନା ଆସିଛେ ଆଉ ମୁହଁ ଲୁକଉଛେ। ଆଉ ତୁଇ କାଣା ବାଲ୍ କାଟିଛୁ? କିଛି ବି ତ ନାଇଁ କାଟି, ତୋରଟା କିଛି ବି ଜନା ନାଇଁ ପଡ଼ବାର୍। ହେଁ? ହେ ପଛାଡ଼େ ଟିକେ ହେଇଗଲା। ଏ ପଇସା ପଛାଡ଼େ ଟିକେ ପରେ। ଆଏ ପରେ। ଯା ଗାଧବୁ ଯା। ଯା ଗାଧବୁ ଯା। ହଁ। ମୁହଁ ଲୁକେଇଥା। କହିଦେ। ହଁ। ତୁମର ମେଡିସିନ ନାଇଁ ଆନଲା। ଏଟା ଏନେ ମନେ ନି ପକା ତମର ମେଡିସିନ କେ। ମତେ ଯେତେବେଳେ ସୋର ହେତ୍କି ବେଲେ। ଆଜି ଲଞ୍ଚରେ ହେଇଥିଲା ଭାତ, ତାର ସାଙ୍ଗେ ଆମେ ଯେନ୍ ମୀନା ବଜାରରୁ ଆଣିଥିଲୁ ଆମ୍ବ ଆଚାର, ତାପରେ ସେମି ତରକାରୀ ଆଉ ସାରୁ ଭଜା। ତ ଚାଲୁନ୍ ଏନ୍ଜୟ କର୍ମା ଆଜି ଲଞ୍ଚ। ଆଉ ଆମିଲ ତ ପହଲାରେ ମୁଇଁ ଖାଇ ଦେଇଥିଲି ନ। ଦେଖିକିନା ଚାଲ, ଦେଖିକିନା ଚାଲ। ର, ଆଉ ଟିକେ ଖୋଲି ଦଉଛେଁ, ର। ମତେ ଦେଖାବୁ କେନ୍ଟା କାଣା ଏ ଯେ? ଦେଖା, ଫ୍ଲାୱାର ଦେଖା ମତେ। ଦେଖା। ହେଁ? କେନ୍ଟା? କେନ୍ଟା କାଣା? ଏଟା ରୋଜ ହେ, ରୋଜ ଫ୍ଲାୱାର। कौन सा? ଇଟା, ହଁ, ରୋଜ ଫ୍ଲାୱାର। କେନ୍ କଲର ର କହ ତ, ବତା ତ। ରେଡ୍। ରେଡ୍ ନାଇଁ, ରାନୀ କଲର ହେ। ଆର୍ ଇଟା କେନ୍ ଫ୍ଲାୱାର କହ ତ? ଏଟା। କହ ତ। ଏଟା। ହଁ, ଇଟା ବତା। ରୋଜ। ଆର୍ ଇଟା କେନ୍ ଫ୍ଲାୱାର ଦେଖ। ଇଟା କେନ୍ ଫ୍ଲାୱାର? ୟେଲୋ କଲର ର। ଏଟା। ହଁ, ବତା। ମେରିଗୋଲ୍ଡ। ମେରିଗୋଲ୍ଡ। ତୁଇ ମେରିଗୋଲ୍ଡ ର ନାମ କେଭେ ଶୁନିଛୁ? ନାଇଁ। ନାଇଁ ଶୁନି? ଓ ମାଇ ଗଡ୍। ତାପରେ ଚାଲ ଆ, ଆଉ ଗୁଟେ ଫ୍ଲାୱାରଟେ ଦେଖାମି ତତେ। ଇଟା ଦେଖ। ଇଟା କେନ୍ କଲର ର ଫ୍ଲାୱାର ଏ କହ ତ ପହେଲା? ଇଟା କେନ୍ କଲର ବତା? Pink colour. ତ ଇଟା କାଏଁ ଫ୍ଲାୱାର ଏ କହ ତ? ପିଙ୍କ। କାଏଁ କଲର, ସରି, କାଏଁ ଫ୍ଲାୱାର ଏ କହ? ଫ୍ଲାୱାର ନେମ୍ ବତା। ନା। ବତା। ହିବିସ୍କସ୍। ହିବିସ୍କସ୍। ୟେସ୍। ଏଟା ଦେଖିଆ। ଇଟା କେନ୍ ଫ୍ଲାୱାର ଦେଖମା ଆମେ। ଦେଖ। ଇଟା କାଏଁ ଫ୍ଲାୱାର କହ ତ? ଏଟା। ବତା। ଇଟା କାଏଁ ଫ୍ଲାୱାର ବତା। ଇଟା ବି ହଉଛେ ହିବିସ୍କସ୍। ଇଟା କେନ୍ କଲର କହ ତ? ରେଡ୍। ରେଡ୍, ଭେରି ଗୁଡ୍। ଆଉ ଚାଲ ଦେଖମା କାଣା କାଣା ଫ୍ଲାୱାର ମାନେ ଅଛେ। ଚଲ, ଚଲ। ଏଟା ବି ହେ ଫ୍ଲାୱାର। ଚଲ। ये भी है फ्लावर। ତୋତା, ତୋତା। ଏ ଦେ। ଇଟା ବି ଫ୍ଲାୱାର ହେ। ଇଟା କାଏଁ ଫ୍ଲାୱାର ହେ କହ ତ? ଅରେଞ୍ଜ କଲର ଅଛେ ନା? ହଁ। କାଏଁ ଫ୍ଲାୱାର ହେ କହ ତ? ये भी है। ମାଲତୀ। ये भी है। ଇଟା ମାଲତୀ। ये भी है। କେନ୍ଟା? ଏଟା। ର। ଏଟା ବି ହେ। ଏଟା ବି ହେ। ହଁ, ହେଟା ବି ହେ। ରେଡ୍ କଲର ର ଫ୍ଲାୱାର। ସେ ଫ୍ଲାୱାର ର ନେମ୍ ତ ମୁଇଁ ନାଇଁ ଜାନି କାଣା କହେସନ୍ ଯେ। ତ ଫ୍ରେଣ୍ଡସ୍, ଯଦି ଆପଣମାନେ ଜାନିଛନ୍, କମେଣ୍ଟରେ ବତଉନ୍। ଆଉ ଫିର କାହିଁ ଯାଉଛୁ? ରୁକ୍, ରୁକ୍। ଦେଖ, ଇନେ ବହୁତ ସାରା ଇଟା କାଣା ଜଗା ହେଇଛି କି? ଉଇଲ୍ ଶାଗ ନା? ହେଁ? ଓନିଅନ୍। ଓନିଅନ୍ ଜଗା ହେଇଛି। ଦେଖିକିନା, ଦେଖିକିନା ଯା, ଦେଖିକିନା ଯା। ର, ର, ର। ଆରେ, କେତେ ମସ୍ତ ଦିଶୁଛେ ନା ମେରିଗୋଲ୍ଡ ଫ୍ଲାୱାର। ହେ ଆଡ଼େ କାହିଁ ଯାଇଛୁ? ଆ। ଭାଜି ପରେ କରିଛନ୍। କେନ୍ଟା ଭାଜି ଏ? ଆ, ଭାଜି ଶାଗ ପରେ ହେବା। ଆ, ଆ ପଲେଇ ଆ। ଆ ପଲେଇ ଆ। ହେ ଦେ, ଭାଜି ଅଛେ ପରେ। ନା, ତୋର ନାନୀ କହୁଛନ୍ ନା। ଆ ପଲେଇ ଆ। କମ୍, କମ୍। ଧୀରେ ଧୀରେ, ଧୀରେ ଧୀରେ। ଆ। ଧନିଆ ପତର ମସ୍ତ ଲପଲପେଇ ଯାଉଛେ। ଇଆଡ଼େ ଉଇଲ୍ ଶାଗ ବି ହେଲାନ, ଟମାଟୋ ବି ଫଲିଛେ, ଗ୍ରୀନ୍ ଗ୍ରୀନ୍ ନୁହେଁ ପାଚେନ, ବହୁତ ସାରା ଟମାଟୋ ହେଇଛେ ନା। ଏଦି, ଏଦି ପାଚି ବଏଲାନ ଏଦେ ଟିକେ ଟିକେ। ଟମାଟୋ ଗୁଟେ ନେବୁ କେ? ଧର, ଧର, ନାନୀକେ ଦେବୁ। हाँ वो, ये ला। ହେଁ? ये ला। ହଁ ବୋ। ହେ ଧନିଆ ପତର ରେ। ଚାଲ। ଚାଲ ଯିମା ଚାଲ। ଆଉ ଇଟା ତ, ଇଟା କାଣା କହ ତ? ଇଟା କାଣା ଫ୍ଲାୱାର ଏଦେ, ଯେ ୟେଲୋ କଲର ଛୋଟ ଛୋଟଟା ହେଇଛେ। ଏ ଦେଖ, ଏ ଦେଖ। ଇଟା ହଉଛେ, ଦେଖ, ଛୋଟ ଗୁଟେ ଏଦେ ଫଲିଛେ। ଇଟା। ଇଟାକେ କହେସନ୍ ବିଟର ଗର୍ଡ। କରେଲା। ତୁଇ କରେଲା ଖାଏସୁ? ନାଇଁ। କରେଲା ଖାଇବାର କଥା ଜାନିଛୁ ତ? ଚାଲ ଯିମା ଚାଲ। ଚାଲ, ଖରା ହଉଛେ, ଯା। କେନ୍ ହେଟା ମେରିଗୋଲ୍ଡ ହେ? एक तो ये है, ତୁଲ ତ। ନାଇଁ, ନାଇଁ, ନାଇଁ ତୁଲୁ। ଚାଲ, ପୂଜା କଲେ ତୁଲସନ୍। ହଁ, ତୁଲ ଗୁଟେ ଆନ୍। ଆନ୍। କାଇଁଟା? ତୁଲ ତ। ହେଁ? ତୁଲ ତ। କାଇଁ ତୁଲ ତ? ତୁଲ ତ। ଫ୍ରେଣ୍ଡସ୍, ପଲକର ହିସାବରେ ଆମେ ଗାର୍ଡେନ ବୁଲିଦେଲୁ, ସବୁ ପ୍ରକାର ଫ୍ଲାୱାର ମାନେ ଦେଖିଦେଲୁ, କେନ୍ କେନ୍ଟା ହେଇଛେ କାଣା। ଆଉ ଇଆଡ଼େ ଡାଲିମ୍ ତ ନିହେ ହୁଏନ ନା? ଚମ୍ପା ବି ଅଛେ, ଚମ୍ପା। ଚମ୍ପା ବି ଅଛେ? କେନେ ଚମ୍ପା ଗଛେ ବତା ତ? ବହୁତ ବଡ଼। ହଁ, ବହୁତ ବଡ଼ଟେ ଚମ୍ପା ଗଛ ଅଛେ, କିନ୍ତୁ ଫୁଲ ମାନେ ସବୁ ତୁଲା ହେଇଯାଇଛେ। ଆଉ ଇଆଡ଼େ ଦେଖୁନ୍। ଏଟା ଟିକେ ମୁତା ଥାଉଛେ, ମୁତା। ମୁତା ଖାଇ ଦେଇଛେ ପରେ। ହସି। ଏଇ ଗୁଲାପ ଫୁଲଟା ବଢ଼ିଆ ଦେଖୁଛେ, ମସ୍ତ ଦେଖାଯାଉଛି ପୁରା ଫ୍ରେଶ ପୁରା। ମସ୍ତ ଲାଗୁଛି। ଚାଲୁନ୍ ଯିମା ବାହାରକେ। ତ ଫ୍ରେଣ୍ଡସ୍, ବାବୁର ଲୁକ୍ ଟିକେ ଦେଖୁନ୍, ମୁହଁ ଚାପକି ଦେଇଛେ। ଭଲ୍ ତ ଦିଶୁଛେ। ଦେଖା ତ। ହଁ ତ, ଭଲ୍ ଦିଶୁଛେ ତ, ହେଥିର୍ ଲାଗି ତ କହିଲି, ଦେଖା ତ। ଦେଖା ଟିକେ। ନନଭେଜ ମୋମୋସ୍ ହେ, ମାନେ ଚିକେନ ମୋମୋସ୍ ନା? ତ ଏଇଟା ହଉଛେ ଭେଜ ମୋମୋସ୍। ଆଉ ଇଆଡ଼େ ଅଛେ ସମୋସା, समोसा, आलू चॉप। और ये क्या है? ମୁଇଁ ଖାଇଲି ଭେଜ ମୋମୋସ୍ ଆଉ ତାର୍ ସାଙ୍ଗେ ଚଟନି, ବହୁତ ହି ଟେଷ୍ଟି ଲାଗୁଥିଲା। ତ ଏଥିର୍ ସାଙ୍ଗେ ଆଜି ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର୍ ବ୍ଲଗଟା ଆପଣମାନକେ କେନ୍ତା ଲାଗଲା ବୋଲି। ତ ଏଥିର୍ ସାଙ୍ଗେ ମୁଇଁ ରହିଲି, ଆଉ ଗୁଟେ ନୂଆ ସୁନ୍ଦର ଭିଡିଓ ସାଙ୍ଗେ ଦେଖା ହେମା। ସେତେବେଲେ ତକ୍ ଜୁହାର।